ଗାଇସ୍, ଜୟ ମା ସମଲେଇ। Most welcome back to my new vlogs video. So I hope ଆପଣମାନେ ଭଲ୍ ଥିବେ, ମୁଇଁ ବି ଭଲ୍ ଅଛେଁ। ତ ଆପଣମାନେ ତ ଯେନ୍ଟା କି କାଣା ଆଜିର ଭିଡ଼ିଓ ଟପିକ୍ ସେଟା ଜାନିଥିବେ, ଯେନ୍ଟା କି ଟାଇଟଲ୍ ଆଉ ଥମ୍ବନେଲ୍ଟା ଦେଖିକରି। ତ ଏବେ ଆମେ ଯାଉଛୁଁ ଇଟା ମାଥନପଲା ଡ୍ୟାମ୍ ପିକନିକ୍, ଯେନ୍ଟା କି ଆମର୍ ସାଙ୍ଗମାନେ, ଆମର୍ ଗାଁର ପିଲାମାନେ ଏକା ଯାଉଛୁଁ। ଚାଲ, ସେନକେ ଯାଇକରି ଭେଟ୍ମା। ଆଉ ଯେନ୍ମାନେ ବି ଯଦି ଚ୍ୟାନେଲ୍ ପହେଲା କରି ଭିଜିଟ୍ କରୁଛେ, ଲାଇକ୍, ସେୟାର, ସବସ୍କ୍ରାଇବ୍ କରବାଟା ନି ଭୁଲବେ। କାଣା କି ଇଟା ଯେନ୍ଟା କି ଦେଖିପାରୁଥିବେ, ଇଟା ବାଟେ ଏକା ଯେନ୍ଟା କି ଇଣ୍ଟ୍ରୋ ଭିଡ଼ିଓଟା ବନଉଛେଁ। ତ ସବୁ ପିଲା ଗଲେନ, ଖାଲି ଆମେ ଅଛୁ, ଯିବାର ଅଛେ ବାକି। ତ ଯିମା ଡାଇରେକ୍ଟ ସେ ଡ୍ୟାମ୍କେ ଯାଇକରି ଆପଣମାନଙ୍କୁ ଭେଟ୍ମା। ଆଜି ଟିକେ କାଣା କି ସଣ୍ଡେ ଅଛେ, ବହୁତ ଭିଡ଼ ଥିବେ ଏନ୍ତା ଲାଗୁଛେ, ଯେନ୍ଟା କି ଆମକୁ ପୁରା ଲେଟ୍ ବି ହେଲାନ, ଜାଗା ମିଲବା କି ନି ବି କିଏ ଜାନୁ। ତ ଯିମା, ସେନ କେନ୍ତା ମାହୋଲ ରହିଛେ ସେଟା ଆପଣମାନଙ୍କୁ ଦେଖାମା। ତ ବ୍ଲଗ୍ରେ କଣ୍ଟିନ୍ୟୁ ଲାଇକ୍ କରି, ତ ବହୁତ ଭଲ୍ ଲାଗ୍ବା ଆଜିର ଭିଡ଼ିଓଟା। ସୋ ହେ ଗାଇସ୍, ସୋ ଫିଲହାଲ ଏଟା ପହଞ୍ଚିଲୁ ଆମେ ଯେନ୍ ସ୍ପଟ୍ ଜାଗାକେ। ଇଆଡ଼େ ଦେଖିପାରୁଥିବେ, ପୁରା ସବୁ ରେଡ଼ି ଚାଲିଛେ, ଚୁଇଲ୍ ବନାବାର କାମ ଚାଲିଛେ। ଆଉ ଆମେ ଯାଉଛୁ ଏଟା ପାନ୍ ଆନି ଯାଉଛୁ। ଇଆଡ଼େ ଅଛେ ମୋର୍ ରାହୁଲ ଭାଇ, ଯେନ୍ଟା ଦେଖିପାରୁଛ। ଚାଲ, ପାନ୍ ଆମେ ଆମକୁ ପାନ୍ ଆନବା ଡ୍ୟୁଟିଟା ଦେଇଛନ୍, ଯାଉଛୁ ପାନ୍ ଆନି। ଇଆଡ଼େ ସବୁ ସେ ଲୋକ୍ ସବୁ ଯେନ୍ଟା କି ରେଡ଼ି କରୁଛନ୍ ଚୁଇଲ୍ ବନାବାଟା। ତ ଇଆଡ଼େ ଦେଖିପାରୁଥିବେ। ତ ଗାଇସ୍, ଇଆଡ଼େ ଦେଖୁଥିବେ, ଆମର ବିକି ଭାଇ ଇଟା ଆଲୁ ଦଉଛେ। ପୁରା ନେଚର ଭୁଜି ହେବା, ଯେନ୍ଟା କି ସୋରରେ ଇଟା ବନାମା, ଚିକେନ ବନାମା କି ମଟନ। ହାଏ ଗାଇସ୍, ଆମେ ଆଜି ଉଲ୍ଟା ପୁଲ୍ଟା ବିୟାର ଭୁଜି କରି ଆଇଛୁ। ଏଟାକେ ଏନ୍ତା। ଇଆଡ଼େ ଆମର ଗୁଡୁ ପାର୍ଟନର କୋବି କାଟୁଛନ୍, କୋବି ଚିପ୍ସ ବନବା। ଆରେ ଉସ୍ତାଦ। ଚାଲ, ତେଲ ହେଲା ନା, ଗରମ ହେଲା। ତ ଏବେ ଏଟା କୋବି ଚିପ୍ସ ପକା ହଉଛେ। ଓ, ତେଲ ପୁରା ବହୁତ ଗରମ ଅଛେ, ଖତରା ଗରମ ଅଛେ। କାଟି ଅଧା କାଢି ଦେ, ଘିଚି ଦେ ଗୋଟେ। ପୁଡ଼ି ଯିବା। ଦିଶଲେ ତ କେନ୍ତା କେନ୍ତା କରବି। ଘିଚ ହୋ। ଯେ ଖୁବ୍ ଜଲୁଛେ ଆରେ ତମେ। ହେନ୍ତା କରି ସେ ପକୋଡ଼ା। ହେଟା ତ ହେଟା ଛନା ହେବା ନା। ଏନ୍ତା ଏନ୍ତା କରି। ଗରମ ଅଛେ ନା। ହେଟା ହେନ୍ତା ହେସି ନା ପହଲା ପହଲା ଗୁଡୁ। ନାଇଁ, ନାଇଁ, ହେଲା ନା। ତେଲ୍ ଠିକ୍ ଗରମ ଅଛେ। ଆର୍ ଗୁଟେ ଚାମଚ ଦିଅ। କମ୍ ଦିଅ, କମ୍ ଦିଅ। ହେଟା ହଲବା ନା, ହେନ୍ତାଟା ନା। ହେଟା ହଲବା ନା, ନା। ଗୁଡୁ, ହେଟା ହେନ୍ତା କରିଦେବେ ନା ହାତେ। ଆର୍ ଦେବେ ବୋଲେ ବି ଦିଅ। ନାଇଁ, ନାଇଁ, ହେତେ ଥୋ ନା। ଦିଅ, ଦିଅ, ହେଲା, ଦିଅ। ଏବେକା ଟିକେ ଚଉଲ୍ ଲଗାମା, ପାଏନ୍ ବି ଟିକେ ଗରମ ହେଲାନ। ଦେଖ, ଚଉଲ୍ ଭଲ୍ ଦାନା ହେଇଛେ ପୁରା। ଆଉ ଇଆଡ଼େ ଆମର ଯେନ୍ଟା କି ଇଟା କୋବି ଚିପ୍ସ, ଆଲୁ ଚିପ୍ସ ବନବା ରେଡ଼ି ହେଲାନ। ମୁକେଶରଟା। ଆଉ ଇଆଡ଼େ ଯେନ୍ଟା କି ଚଉଲ୍ ଲଗାଲେ ପାଏନ୍ଟା ବସା ହେଇଛେ। ପାଏନ୍ ଗରମ ହେଲାନ, ଖାଲି ଚଉଲ୍ ଲଗାବାର ଅଛେ। ସରିଲାନ, ଏବେ କେଟା ଚଉଲ୍ ଟିକେ ଲଗାମା। ଦେଖିପାରୁଥିବେ। କପିରାଇଟ୍ ବି ଆସିପାରେ, ବେଶୀ ଆଡ଼େ ଟିକେ ଗୀତ ବାଜୁଛେ। ଡର ଲାଗଲାନ ପୁରା। ଏବେକା ପକଡ଼ି, ଇଟା ପକଡ଼ି ବନାମା ରେଡ଼ି ହେଲାନ। ଇଆଡ଼େ ଆମର ରାହୁଲ ଭାଇ ଛାନବେ, ପକଡ଼ି ଛାନବେ। ଓ, ଓ। ସାବାସ, ବଡ଼ ବଡ଼ ବି ହଉନେ, ଠୁସା ଠୁସା ବି। ହଁ। ପକା, ପକା, ଜଲଦି ପକା। ପକା ରେ, ପକା ରେ। ବଡ଼ି ଛାନଲା ନେ ଛାନ। ହଁ, ସିଝଲେ ତ ହେଲା ଖାଏମା ଆରୁ। ପିଆଜ ତୁଇ କାଟିଛୁ ରେ। ଜଷ୍ଟ ଏନ୍ତା, ଏନ୍ତା, ଏନ୍ତା ଆଙ୍ଗ୍ଠି ନେ ଛିଡ଼ା ରେ ମୁରୁଖ। ଆଙ୍ଗ୍ଠି ନେ ଗୁଟେ ଛିଡ଼େ ନି ଜାନବା, ଏଡ଼େ ଆଙ୍ଗ୍ଠି ନେ ଛିଡ଼େ। କହେବା ଲୋକ୍ ବେଶୀ, ତମେ ବି ତ କରି ଜାନବ ତ କର। ମୁଇଁ ନି କରେ। କେନ୍ତା ସେ? ଇ ତ ଏନ୍ତା ଛିଡ଼ଉଛେ ନା, ଏନ୍ତା। ନାଇଁ, ନାଇଁ, ଠିକ୍ ଜାନୁଛେ ନା, ଆର୍ କେତେ ହେବା? ବଡ଼ ବଡ଼ ହେଲେ ତ ଖାବୋ ଆରୁ। ସିଝିଲେ ତ ଖାଇମୁ। ହେଲା ନ ପକଡ଼ି ୟାର, କାଏଁ? ବଡ଼ ବଡ଼, ଇଟା ପିଆଜ ଖୁବ୍ ବଡ଼ ବଡ଼ ହେଇଛେ। ପିଆଜ ଭିତରେ ପକା, ଏ ଭଟା ନେ କାଁ ପାକୁଛି? ତେଲେ ପକା ରେ, ତୁଇ କରେ ନା ନି ଦାରେ। ବଡ଼ ବଡ଼, ଦୁଇ ଜଣ ଆନା ସରୋ ନା ଏତ୍କି। ଉଲ୍ଟା ରେ ବାବୁ, ଗାଟା ସନା କର। ଅଧା ହି ଗଲା। ଶୁନେ, ଶୁନେ। ଏତ୍କି ଥାଉ, ଏତ୍କି ଥାଉ। ଏ, ହେଲେ ରାନ୍ଧି ଦେମା ସବୁ ମାଂସ। ହେଲା, ପକୋଡ଼ା ନାଇଁ ବନା। ହେଲା, ହେଲା, ଆମର ପକୋଡ଼ିଟା ହେଇଗଲା ରେଡି। ହେଇଗଲା ନେ ପୁରୀ। ପଛଆଡ଼େ ପଳେଇଲା ନା ଡୋଜ ବାଲା। ଏଇ କଞ୍ଚା ଅଛି ତାର। ହାଁ? ଇଟା ନି ଧୋପ ଧୋପ ଅଛି ତାର। ଚାଲ, ପକା ନାଇଁ ହେଲେ। ଅଧା ଲାଲ ହେଲା ନେ। ଇଟା ହେଇଗଲା ନା। କେନ୍ ଆର୍ କେତେ କୁଛି ଗୁନାଟା? ହେବା ନା? ଏ ବା, ଖୁବ୍ ସୁରା ସୁରା କରୁଛି। ମିର୍ଚା, ମିର୍ଚା ବାଲା। ହଁ, ଆମର ପକୋଡ଼ିଟା ରେଡି ହେଇଗଲା। ପକୋଡ଼ି ବାଲା ବାଲା ଏଇଟା। ସରିଲା। ହେଇଗଲା ପକୋଡ଼ି ରେଡି। ଇଟା ଧୁଅ ଆର୍ ଖଟା ବନା। ସରିଲା। ଖଟା ବନା, ଖଟା ବନା। ତ ଆମର ପକୋଡ଼ିଟା ଚିକେନ ବି ଗୁଟେ ନା, ମଟନ ବି ତ ଗୁଟେ ନା ରାନ୍ଧବ, ମଟନ ତ ଅଲଗା ଜିନିଷ। ଚିକେନ ତ ଚିକେନ ପହଲା ବନେଇ ଦେମା, କାଢ଼ି ଦେମା, ତାରପରେ ମଟନ ବନାମା। ନାଇଁ, ନାଇଁ, ଇନେ ଚିକେନ ହେବା ନାଇଁ, ପଡ଼େ ନାଇଁ। ମଟନ ତ ସାରେ ମଟନ ବନାମି ଆଗେ। ସରିଗଲା ନ ପକୋଡ଼ି ବାକି। ଖାଇ ଖାଇ। ଖଟା ଲାଷ୍ଟ କେ ବନବା ଖାଇବା ଟାଇମ୍। ଭଲ ଲାଗୁଛେ। ଖଟା ଆର୍ ସଲାଡ ବି। ଏଟା ତ ମୁକେଶ ବନାବା ନାଇଁ ଖଟା। ବିକି ଭାଇ। Hello guys, I am Sunani. ସବୁ ଡାଲନ। ସବୁ ଡାଲମି କେ? ହଏ। ମୁଇଁ ଫୁଟି ନି ଜାନଲି। ଏ, ଏ, ଦେଖଲୁ। ଠିକ୍ ଅଛି, ଠିକ୍ ଅଛି। ଠିକ୍ ଅଛି, କିଛି କଥା ନାଇଁ। ଅଣ୍ଡା ବିନା ଡରିକିନା ମାରବ, ଧର। ନାଇଁ ଘାଟ ହାତେ। ଧର, ପୁରା, ନାଇଁ ଘାଟ ତାଲ। ବ୍ୟସ୍ତ ଦୁଇଟା ଅଣ୍ଡା ସବୁ। ଏବେକା ଚାଲିଛେ ଏଇଟା ଚିକେନ ପକୋଡ଼ା। ଆମର ବିକି ଭାଇ, ବିକି ଭାଇ ଛାନୁଛନ୍। ଇଆଡ଼େ ଦେଖି ପାରୁଥିବେ। ଭଲସେ ଛାନ ଭାଇ, ଭଲ ଲାଗବାର ଅଛି ଯେନ୍ତା। ଏଇଟା ଆମର ଗାଁରେ ତ ମାନେ ଏଟା ଚିକେନ ସେଣ୍ଟର ଦୁକାନ ସେଇଟା। ବରପାଲି ନେ ଟ୍ରେନିଂ ନଉଛନ୍। ବରପାଲି ଟ୍ରେନିଂ ନେଇକରି ଆସିଛେ ଭାଇ। ଯେନ୍ଟା କି ଆମର ଗାଁ ଆସିଛେ, ଛାନୁଛେ ଏଟା ଯେନ୍ଟା କି ବରପାଲିରେ ଏଇଟା ଶିଖଲା ରହିଛେ। ଆମର ଗାଁ ଛକରେ ଏଇଟା ଚିକେନ ଦୁକାନ ଖୁଲମା ନା ଏନ୍ତା ଲାଗୁଛେ। ଫାଷ୍ଟ ଫୁଡ ଦୁକାନଟେ ଖୁଲମା ନା ଭାଇ, ଭଲ ଜାନିଛୁ। ବିକି ଭାଇ। କର୍ମା, କର୍ମା, ସିଓର, ସିଓର। ଫାଷ୍ଟ ଫୁଡ ଦୁକାନଟେ ଆମର ଗାଁରେ ହେବା ଏଇଟା। ଛକରେ ଖୁଲମା ନା। ଖାଲି ମଦ ପିଇବା ଲୋକକେ ଖାଲି ଫକଟ ଦିଆ ହେବା ପକୋଡ଼ା। ତ ଆମର ଇଆଡ଼େ ପକୋଡ଼ା ରେଡି ହେଇ ସାରିଲାନ। ଓଲା ତ ଆସୁଛି ଭାଇ, ଆଗ ଖାଇ ଦେଖମି, ଜାନି ହେଇଯିବା। ଏ, ପକେଇ କରି ଖାଇବ। ରାହୁଲ ଗାଧଲା ନେ, ଗୋପୀ ଗାଧିଛେ। ରାହୁଲ, ଗୋପୀ, ମୁକେଶ ତ ଥିବେ। ଓ ବେଲେ ଗାଧବ। ଖାଲି ନର୍ମାଲି ଫ୍ରେଶ କିନା ଆସମା। ନେ, ବୁଝା ମୁକେ। ଏ ପକୋଡ଼ା ଆର୍ ପଇସା ନା ହେବା। ହଏ, ହଏ। ୟେସ୍। ଚେପା ହୋ, ଚେପା ହୋ। ଏ ନା ନ, ସେ ଢାକନ ଆନ। ତ ଇଆଡ଼େ ଏଇଟା ଆମର ଖଟାଟା ବନୁଛେ, ଟମାଟର ଚଟନି ଖଟା। ଇଟା ଅଛି ପିଆଜ, ଦେଖି ପାରୁଥିବେ। ଆଉ ଇଆଡ଼େ ଅଛନ୍ ଆମର ରୁଦ୍ର ମିସ୍ତ୍ରୀ। ବିହାଘର ମାନେ ବି ଯାଏସନ୍ ପରେ ଏମାନକେ କଣ୍ଟାକ୍ଟ କରବେ। ବିହାଘର, ଏକ୍ସିଆ, ଦଶା ସବୁ ବୁଝି ଯାଏସନ୍, ରାନ୍ଧି ଯାଏସନ୍। ଭାଟିପଡ଼ା ଭୂଇଁ ପୋ। ତ ଏଇନ ଏବେ ଏଟା ଚଟନି ବନୁଛେ, ଟମାଟର ଖଟା। ଆମର ଖଟା ବି ଇଆଡ଼େ ରେଡି ହେଇ ସାରିଲାନ, ଯେନ୍ଟା ଦେଖି ପାରୁଥିବେ। ଆମ ଇ ହଳଦୀ ଗୁଣ୍ଡ ଟିକେ ଦିଅ, ଲଗେଇଦେମା। ନାଇଁ ରେ, ଆଉରେ ପୁରା ସିଝିବ ତାଲି, ଲୁଦା କିନା। ହଳଦୀ ଗୁଣ୍ଡ ଟିକେ ଦିଅ, ପକେଇଦେମା। ସିଝିଯିବ ତାଲି ଆର୍। ସୋ ଫିଲହାଲ ଆମରଟା ପୁରା ରନ୍ଧାବଢ଼ା ସବୁ ସରଲାନ, ଖାଲି ଚିକେନ ଆଉ ମଟନ ବନାବାର ଅଛେ। ଆଉ ଇଆଡ଼େ ଆମର ରାହୁଲ ଭାଇ ଅଛନ୍, ପିଆଜ କାଟୁଛନ୍, କାନ୍ଧି କାନ୍ଧି ଯେନ୍ଟା କି ପିଆଜ କାଟୁଛନ୍, ଦେଖି ପାରୁଥିବେ। କାନ୍ଧି କାନ୍ଧି, କାନ୍ଧି କାନ୍ଧି ଏଟା ପିଆଜ କାଟୁଛନ୍। ଆଖି ପାନ୍ ବାହାରି ଯାଉଛେ ମୋର୍ ଭାଇର, ଲମ୍ବା ଲମ୍ବା କରି କାଟ, ଛୋଟ ଛୋଟ ନାଇଁ କାଟନ ପିଆଜ କେ। ଏଟା ପିଆଜ କାଟୁଛେ ନା, ସେଥିଲାଗି ତାର ଆଖିରୁ ପାନ୍ ବାହାରି ଯାଉଛେ, ଦେଖି ପାରୁଥିବେ, କାନ୍ଧି କାନ୍ଧି ଯେନ୍ଟା କି ପିଆଜ କାଟୁଛେ। ଦେଖି ପାରୁଥିବେ, ପୁରା ଆଖିର୍ ପାନ୍ ପୁରା ବାହାରି ଯାଉଛେ, ଯେନ୍ଟା କି ପିଆଜ କାଟୁଛେ ନା, ସେଥିର୍ ଏଇଟା ଆଖିର୍ ପାନ୍ ବାହାରି ଯାଉଛେ। ତ ଏଇଟା ଆମର ଚିକେନ ବନାବାର ଲାଗି ଏଇଟା ରେଡି ହେଲାନ, ପିଆଜଟା ହେଲାନ, ଏବେ ଖାଲି ମସଲା ଦେବାର ଅଛି। ବର୍ଷ ନା ବୁଆ ଏଇଟା। ଏତ୍କି ଉଡୁ ଛାଣବ ବୋଇଲେ ମୁହେଁ ନି ଶିଖି ହବ, କାଏଁ ନି ଶିଖି ହବ। ନାଇଁ ହବ ନା। ଆମର ଏଇଟା ହେଲା, ଚିକେନ୍‌ର ମସଲା ଏଟା ପକା ହେଇଛେ, ପାକ୍ କରା ହେଇଛେ। ଆମର୍ ରାହୁଲ ଭାଇ ମା ପିଆଜ କାଟି କି ତାର୍ କେତେ ଆଖି ପାନ୍ ପୁରା ବାହାରି ଗଲାନ, ଦେଖିପାରୁଥିବେ, ପୁରା କାନ୍ଦି କାନ୍ଦି ଯେନ୍ଟା କି କାଟୁଛେ, ଆମର୍ ଲାଗି ଏଟା ପିଆଜ କାଟି ଦଉଛେ। ଦେଖା, ତୋର୍ ମୁହଁ ଟିକେ ଦେଖା ରେ ଭାଇ। ସିଗର ନେଇ ଥି ପାନ। ପିଆଜ କାଟିକି ତାର୍ ହାଲତ ବେନ୍ ହେଇଗଲାନ ପୁରା। ମଟନ୍ ବନାବା ଲାଗି ରେଡି ହେଇ ସାରଲାନ। ଏଟା ତେଲ୍ ଏଟା ପକା ହେଇଛେ, ଯେନ୍ଟା କି ସରରେ ପୁରା ଦେଶୀ ଷ୍ଟାଇଲରେ ମଟନ୍‌ଟା ବନାମା ପୁରା। ଏଟା ତେଲ୍‌ଟା ଏଟା ପକା ହେଲାନ, ଖାଲି ତେଲ୍ ଟିକେ ଗରମ ହେଲେ ପିଆଜ ପକାବାର ଅଛେ, ଇନ ମଟନ୍ ହେବା। ଆଉ ଇଆଡ଼େ ଯେନ୍ଟା କି ଆମର ଚିକେନଟା ବନା ହଉଛେ। ଚିକେନ ଆଉ ମଟନ୍ ପୁରା ଫୁଲ୍ ଗଜବ, ପୁରା ଦେଶୀ ଷ୍ଟାଇଲରେ ଇନ ବନା ହଉଛେ, ଦେଶୀ ହାଁଡ଼ିରେ ପୁରା। ଆଉ ଇଆଡ଼େ ଆମର୍ ମାଧବ ଯେନ୍ଟା କି ଚିକେନ ବନଉଛନ୍, ଆଉ ଇଆଡ଼େ ଆମର୍ ମଟନ୍ ବନଉଛନ୍ ରୁଦ୍ର। ବିହାଘର୍ ମାନେ ବି ମାନେ ଯାଏସନ୍ ପରେ ରାନ୍ଧି। ଯେନ୍ ଯଦି ଡାକବାର୍ ଅଛେ ବୋଲେ କଣ୍ଟାକ୍ଟ କରି ପାରବେ, ନମ୍ବର ଦେଇଦେମା। ଇଆଡ଼େ ଅଛେ ମଟନ୍, ମଟନ୍ ଇନ ରନ୍ଧା ହେବା। ପୁରା ମସଲା ହେଇଗଲାନ ରେଡି, ଖାଲି ଚିକେନ ପକାବାର ଅଛେ ଇନ। ପୁରା ଗ୍ରେଭି ଟାଇପର ହେବା, ମଜା ଲାଗିଯିବା ଚିକେନ ବି। କହେବୁ ତ କହେବୁ ଆର୍। କାଁ କରି କହେମୁ ଆମେ? କହୁଛ୍ ନା, ଲାଇଭ୍ ଯାଇ, ନି କହିପାରବି। ଧର୍ ରେ, କହ। ଯେନ୍ ଲୋକ୍ ଆନ୍, ହେନ କାଣା କେନ୍ ଲୋକ୍ କହୁଛେ ସେଟା ତ କହେବୁ ନା ତୁଇ ଆର୍। ତୁଇ ନାଇଁ ପାଇବୁ ଆର୍ ତୁଇ ନିଜେ ଲେଖ୍ବୁ ବୋଲେ। ମଜାର କେନ୍ ହେଲା? ତ ଇନ ଆମର୍ ଚିକେନଟା ରେଡି ହେଇ ସାରଲାନ। ଇଆଡ଼େ ଅଛେ ଦେଖ, ପୁରା ଚିକେନ ପୁରା ଫୁଲ୍ ରେଡି ହେଲାନ, ଖାଲି ଖାଇବାର ଅଛେ ବସିକରି। ଆଉ ଇଆଡ଼େ ମଟନ୍ ଟିକେ ଖାଲି ରେଡି ଲାଗ୍ବା। କେନ୍ତା ମସ୍ତ ମସଲା ଆଲୁଛେ ଦେଖ। ଆମର ଏବେ ଏଟା ମଟନ୍ ପକାମା, ଏଇ ଯେ ଚାଲିଛେ। କିଏ ରେ? ହଁ, ଏ ଗାଁରେ ଗୋଟେ ଦେଇଦେବ। ଡାଲ, ଡାଲ। ଏଟା ମଟନ୍ ଡାଲା ହଉଛେ। ଆଚ୍ଛା, ହେ କି ନି ମଟନ୍ ପିସ୍? ଠିକ୍ ଅଛି। ମଟନ୍ ପିସ୍ ଠିକ୍ ଅଛି ନା? ବାହାରେ। ବାଃ, ଚେପା। ଧର ହୋ, କାଣା ଗୋଟେ? ନାଇଁ ଧରଲେ ହେବା, ହଁ। ଭଲସେ ବସିଛେ। ହେନ୍ତା ବସା ହେଇଛେ, ମୁଇଁ ତଲେ ଚିପୁଲ ଦିଆ ହେଇଛେ ବାବୁ, ମାଲେ ହେନ୍ତା ବଲ୍ ନି ବସବା। ଚିପୁଲ ଦେଇଥିଲି। ଏଥିଲାଗି ନାଇଁ ଧରବା, ନାଇଁ ସାଙ୍ଘାତ ଲାଗିଛେ। ପୁରା ସ୍ପେଶାଲ ଆକାରେ ବସା ହେଇଛେ। କାଣା ପାଏନ୍ କି ହେନ୍ତି? କମ୍ ଟେ ବଡ଼ ବଡ଼ ଅଛି ଟିକେ। ଖୁବ୍ ବଡ଼ ବଡ଼ ପିସ୍ କରିଦେଇଛି। ମୋଟ ଏଇଟା ଚିକେନ। ସୋ ହେ ଗାଇସ୍, ସୋ ଆମର ପୁରା ସବୁ ରେଡି ହେଇ ସାରଲାନ, ଖାନା ପିନା ବନାବାଟା, ଖାଲି ଏବେ ଟିକେ ଖାଇବାର ଅଛେ। ଫ୍ରେଣ୍ଡସ୍, ଏଇଟା ହଉଛେ ମଟନ୍, ପୁରା ରେଡି ହେଲାନ, ଯେନ୍ଟା ଦେଖି ପାରୁଥିବେ। ଆଉ ଇଆଡ଼େ ଅଛେ ଯେନ୍ଟା କି ଖଟା ଅଛେ ଏଇଟା, ଆଉ ଇନ ଅଛେ ଭାତ, ଆଉ ଏଇଟା ଅଛେ ଯେନ୍ଟା କି ସଲାଡ। ତ ଖାଲି ଏବେକେ ଖାଇବାର ଅଛେ ଆଉ। ତ ଫ୍ରେଣ୍ଡସ୍ ମାନେ, ଏଟା ହେଲା ଭାତ ଅଛେ, ଇଆଡ଼େ ଖଟା, ଏଟା ସଲାଡ, ତାପରେ ଏଟା। ଏ, ଡୋଲାମଣି ଫୋନ୍ କରିଛେ। ନାଇଁ, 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 ଆମ କମ୍ପାନୀ କଲ୍ ଅଛି। ଆମର କମ୍ପାନୀରେ ଅଛି କଲ୍। ହଁ, ଏଟା। ସୋ ହେ ଗାଇସ୍, ସୋ ଭିଡିଓଟା ଏତେ ହେଇଥିଲା। ସୋ ଭିଡିଓଟା ଯଦି ଆପଣମାନଙ୍କୁ ଭଲ୍ ଲାଗଲା, ଲାଇକ୍, ସେୟାର, ସବସ୍କ୍ରାଇବ୍ କରବାଟା ନାଇଁ ଭୁଲବେ। ଆଉ ଫେର୍ ଭେଟମା ନେକ୍ସଟ ଭିଡିଓରେ, तब तक के लिए ଜୟ ମା ଘଣ୍ଟାଶୁନି, ଜୟ ମା ସମଲେଇ। Thanks for watching, bye.